ଜୁହାର ସାଙ୍ଗମାନେ, ଇଟା ସକାଳୁ ସକାଳୁ ବାବୁ ଆମର୍ ଝୁଲରେ ହାତେ ଝୁଲ ଖେଲୁଛେ। ଏନ୍ତା ଆକ୍ଟିଭିଟିଜ୍ ମାନେ ଛୁଆମାନଙ୍କର ଦେଖିକରି ବହୁତ ଭଲ୍ ଲାଗ୍ସି ଆଉ ମେମୋରି ବି ରହିଯାଏସି। ତାପରେ ଆଜି ସ୍କୁଲ ଆର୍ ଅଫିସ୍ ଦୁହିଟା ଛୁଟି ଥିଲା, ସେଥିର୍ଲାଗି ବାବୁ ଆର୍ ଆଜ୍ଞା ଆସିକରି ତଲେ କ୍ରିକେଟ୍ ଖେଲଲେ। ଦୁହି ବାପର୍ ଚୌକା ଛକା ଦେଖବାର୍ ଲାଗି କେହି ନାଇଁ ଥାଇ, ମୁଇଁ ଆର୍ ଇ ଟୁକେଲଟା ଥିନୁ। ଆମେ ଦୁହେଁ ବାଧ୍ୟ ଦେଖବାକେ, ଆଉ କେହି ତ ନାଇଁ ଥାଇ। ତାପରେ ଚୌକା ଛକା ଲାଗି ସାରିଲା ପରେ ସେମାନେ କାଁ କଲେ କି ଆଜି ମକର ସଂକ୍ରାନ୍ତି ବଏଲେ ଛୁଆମାନେ ପତାଙ୍ଗି ବନାମୁ ବଏଲେ, ଯେନ୍ଟାକି କଟକିଆ ଭାଷାରେ ଗୁଡ଼ି କହେସନ୍। ନାଇଁ ଜାନଲେ ବି ବହୁତ ସୁନ୍ଦର କ୍ୟୁଟ୍ ଗୁଡ଼ିଟେ ବନେଇଥିଲେ, ଦେଖୁନ୍ ପତାଙ୍ଗି ଯେନ୍ଟା। ଆର୍ ସେମାନେ ପତାଙ୍ଗି ଉଡ଼ାବାରେ ବିଜି ରହିଗଲେ। ମୁଇଁ କାଣା ବନାମି ବୋଲି ଭାବୁଥିଲି, ଉପରକେ ପଲେଇ ଆସଲି, ଫ୍ରିଜରେ ଦେଖଲି କ୍ଷୀର ଅଛେ ବହୁତଟେ, ତାହାକେ ଭିନେଗାର ଟିକେ ଦେଇକରି ଛିଡ଼େଇ ଦେଲି, ଛେନା ବାହାର କରିଦେଲି ଆର୍ ଧୁଇ ଧୁଆ ଦେଲି। ଧୁଇ ଦେଲା ପରେ ତାପରେ ଗୁଟେ କରେଇରେ ତେଲ୍ ଦେଇଦେଲି, କାଜୁ କିସମିସ୍ ଭାଜି କରି ଅଲଗା ରଖିଦେଲି ଆର୍ ଚିନି ଟିକେ ଦେଇଦେଲି। ଚିନିର କଲର୍ ଚେଞ୍ଜ ହେଇଗଲା, ପାଣି ଦେଇଦେଲି। ପାଣି ଦେଇ ସାରିଲା ପରେ ସେଥିରେ କ୍ଷୀର ଦେଇଦେଲି ଆର୍ ତାପରେ ଇଲାଚି ଯୁଡ଼େ ଦେଇଦେଲି ବାସ୍ନା ହେବା ବୋଲି। ଆର୍ ତାପରେ ଯେନ୍ ଛେନା ଛିଡ଼େଇଥିଲି ସେଟା ଦେଇଦେଲି, ଚିନି ଦେଇଦେଲି ଆର୍ କାଜୁ କିସମିସ୍ ଦେଇଦେଲି। ବହୁତ ଟେଷ୍ଟି ରାବଡ଼ି ବନିଗଲା। ମୋର୍ ମିନି ବ୍ଲଗ୍ ଭଲ୍ ଲାଗୁଥିଲେ ପ୍ଲିଜ୍ ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବେ। ଆଉ ନେକ୍ସଟ ବ୍ଲଗ୍ରେ ଫେର୍ ଦେଖାମା।